सर्वालङ्कारभूषिताम्। अभीष्टफलदा सन्तु दिक्पालका सन्तु मे सदा। या श्री स्वयं सुरति नः राज्ञाम् आत्मानुदासपरिवाहं जय देवि विश्वम्। ॐ गणपत्यै भक्तिमन्त्रपुष्पाद्रव्याणि स्मरणामि नमो नमः। जन्मयाः भक्तियोगेन पत्रपुष्पं फलम्। କପଡ଼ା ନେଲି। ହରି ହରି। ଗୁଆ ଆସନ ମାଟି ଥାଉ ଗେଲୁଆ, ହୋଇଥାଉ ତୁଆ, ପଲାଇ ବହୁଟି, ଏ ପ୍ରାଣ ଯାହା କରିଥିବ ଯତନରେ, ରାଜପୁରେ, ବ୍ୟାଘାତ ବାରି କିଛି ନ କରିପାରିବେ, ସେ ନ ଯିବେ। ଆନନ୍ଦେ ପୁନି ଦିଅ ହରି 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 ବୋଲ, ଅସୁର ପୁନି କହେ ବୋଲ, ଗୁରୁ ଉଡ଼ି ଦିଅ ମାଗ ସମତି ଯେ ମନେ, ଦେଖିଲା ମେଲା ଭକ୍ତି ମନ ଦେଇ, ଚରଣ ହୁଅନ୍ତି ସଦା ଆନନ୍ଦେ ହରି ହରି ବୋଲ। ଭୁଜଗେନ୍ଦ୍ରହରଂ ସଦା ବସନ୍ତଂ ହୃଦୟାରବିନ୍ଦେ। न जानामि, न जानामि पूजार्चनाम्। पूजां चैव न जानामि किमस्य परमेश्वर। मन्त्रहीनं क्रियाहीनं भक्तिहीनं सुरेश्वर। ये पूजिता मया। ଆ ଦେଖ, ଆ ଦେଖ, କେନ୍ତା ଥୁଇବ ଦେଖ। ଯା, ତଲେ ତଲେ ଥୁଅ। ହଁ, ଏନ୍ତା ବେଗେ କରବ। ଯା, ଧୁଇ ଦେ। ଯା, ଜୁହାର କର, ମୁଡ଼ିଆ ମାର। ମୁଡ଼ିଆ ମାର। ସଣ୍ଡେ ମର୍ଣ୍ଣିଂର ସକାଳୁ ସକାଳୁ ଆସିଯାଇଛି ପୁରା ଫ୍ରେଶ୍ ଫ୍ରେଶ୍ ଶାଗ। ତାମାନେ ଏଇଟା ହଉଛେ ବହଲ ଶାଗ। ଆଉ କେତେ ମସ୍ତ ପୁରା କଢ଼ କଢ଼ ଲେଖେ ପୁରା ଦିଶୁଛେ, ପୁରା ଫ୍ରେଶ୍ ଅଛେ ପୁରା। ଆଉ ତାର୍ ସାଙ୍ଗେ ଆସିଛେ ଲିମ୍ଫୁଲ୍। ଆଉ ଲିମ୍ଫୁଲ୍‌ର ଭଜା କରୁନ୍ କି ଆଲୁ ବାଇଗଣ ଦେଇକିନା କରୁନ୍, ବହୁତ ହି ବଢ଼ିଆ ଲାଗ୍ସି। ସିଜନରେ ଥରେ ପକ୍କା ଖାଇବାର କଥା। ତାପରେ ଏଇଟା ଚନା ଜଲ୍ଦି ବତରିବା ବୋଲି ଗରମ ପାଣିରେ ବତରେଇ ଦେଇଛେ। ଆଉ ତାପରେ ଆଜିର ନାସ୍ତା ଚକୁଳି ଆଉ ତାର୍ ସାଙ୍ଗେ ଚଟଣି, ଗରମ ଗରମ ଚକେଲ। ଶାଗ୍ ବଛାଟା ବହୁତ ହି ହଦ୍ରା ଲାଗ୍ସି, ତ ଏଇଟା ଏଟ୍ ଲାଷ୍ଟ ଅଧା ଘଣ୍ଟା କି 45 ମିନିଟ୍ ଲାଗିଗଲା ପୁରା ଶାଗ୍ ବାଛବା ଲାଗି, ତ ବଛା ବୁଛି ସରିଗଲାନ। ଜୁହାର, ଜୟ ଗୁରୁ। ମୁଇଁ କ୍ଷିତି ସ୍ୱାଗତ କରୁଛେଁ ଆଜି ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ତ ଫ୍ରେଣ୍ଡସ୍, ଯଦି ଚ୍ୟାନେଲ୍‌ରେ ନୂଆ ଅଛନ୍ ତ ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନିହାତି ନାଇଁ ଭୁଲବେ। ଆଉ ପହଲା ଯେନ୍ କ୍ଲିପ୍ସରେ ଦେଖିକିନା ଆଇଲେ, ସେଟା ହଉଛେ ଗଲା କାଲି ରାତି, ମାନେ ଶନିବାର ଦିନ ଆମର୍ ଘରେ ଶନି ମେଳା ହେଇଥିଲା, ତ ସେଥିର୍ କ୍ଲିପ୍ସଟା। ଆଉ ଏବେ ତ ମର୍ଣ୍ଣିଂ ହେଇଗଲାନ, ଆଉ ଆଜି ହଉଛି ସଣ୍ଡେ, ତ ଆପଣମାନକେ ସମସ୍ତଙ୍କୁ ହ୍ୟାପି ସଣ୍ଡେ। ଆଉ ମର୍ଣ୍ଣିଂର ଟାଇମ୍ ହେଇଗଲାନ ପାଖାପାଖି 10। ତ ଆଜି ହେଇଛେ କାଣା, ଚକେଲ। ତ ଚଟନି ବନାବା ଲାଗି ଟମାଟୋ ଆକ୍ଚୁଆଲି ସରିଯାଇଥିଲା, ତ ବାପା ଯାଇଥିଲେ ମାର୍କେଟ ମର୍ଣ୍ଣିଂରେ, ତ ଖାଲି ଜଷ୍ଟ ଫ୍ରେଶ୍ ଫ୍ରେଶ୍ ଶାଗ୍ ଥିଲା, ତ ସେଟା ଧରିକିନା ଆଇଛେ, ବହଲ ଶାଗ୍ ଆଉ ଲିମ୍ପୁଲ୍। ତ ସେଟା ବାଛିକିନା ରଖା ହେଇଛେ, ଆଉ ଜଷ୍ଟ ଗଲେ ଖାଲି ରାନ୍ଧବାର୍ ଅଛେ। ଆଉ ଆଜି କାଣା କାଣା ତୁନ୍ ଶାଗ୍ ରନ୍ଧା ହେବା କାଣା ତ ଭଲ୍ କରି ନାଇଁ ଜାନିନ, ବାକି ମାର୍କେଟ ଫେର୍ ବାପା ଖାଇସାଇଲେ ଯିମି କହୁଥିଲେ, ତ ସେ ଗଲା ପରେ ଜନା ପଡ଼ବା କାଣା ଆନବେ କାଣା। ଆଉ ଶନି ମେଳା ହେଲା ଦିନ ତ ଫେର୍ ନନଭେଜ୍ ନାଇଁ ହେବାର୍ ନ, ତ ଏଛେନ୍ ମାସେଟେ ଫେର୍ ମାନେ ସେ ସାଇ ବାବାଙ୍କର ପୂଜା କଲା ଦିନୁ ସେ ଦିନୁ ତ ହେନ୍ତେ ହିଁ ରନ୍ଧା ନାଇଁ ହେବା। ବାକି ମଝିରେ ଶନି ମେଳା ବି ଷ୍ଟାର୍ଟ କରିଦେଲୁ, ତ ଆଉ ନନଭେଜ୍ ନିହେ କରୁନା। ତ ସଣ୍ଡେ ହେଲେ ବି ଭେଜ୍ ହିଁ ହେବା। ତ ଯାହା ଆନବେ ସେ ଅନୁସାରେ ରାନ୍ଧବାର୍ ଅଛେ। ତ ଠିକ୍ ଅଛେ, ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ କାଣା କାଣା ହଉଛେ ଆଜି ଦିନ ଭର ଆପଣମାନେ ଦେଖୁନ୍। ଆଉ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ଟେ କରିବେ। ବାପା ଆନି ଆସ୍ଲେନ ପରିବା, ପୁରା ସିଜନେବଲ୍ ପରିବା ମାନେ ପୁଟଲ୍ ହେଲା, ତାପରେ ଖଡ଼ା ହେଲା, ଆଉ ସବୁ କାଟି ବାଛିକିନା ମୁଇଁ ଇଟା ସିଝେଇ ଦଉଛେଁ। ସେଥିରେ ସେ ବତରାଲା ଚନାକେ ବି ଦେଇକିନା। ଆଉ ଦେଖୁନ୍, ଆମର୍ ତରକାରୀ ବି ରେଡି ହେଇଗଲାନ, ମାଖନ୍, ଚନା, ଆଲୁ, ଖଡ଼ା, ଖରା ଦିନିଆ ତରକାରୀ। ଆଉ ଇଆଡ଼େ ବହଲ୍ ଶାଗ୍ ବି ରାନ୍ଧୁଛେଁ। ରନ୍ଧା ରୁନ୍ଧି ସରିଲା ପରେ ଲଞ୍ଚ ବି ଆମର ସରିଗଲା। ସେତେବେଲେ କିଛି ସୁଟ୍ ହିଁ ନାଇଁ କରିନ। ତାପରେ ଇଟା ହେଇଗଲା ଆଫ୍ଟରନୁନ୍ର ଟାଇମ୍। ତ ବିବେକ ଭଞ୍ଜା ଆଇଥିଲେ। ଆଜି ହେବା ବିବେକ ଦାଦା, ଗୌତମ ଦାଦା ମଝିରେ କମ୍ପିଟିସନ୍। ଆଉ ହେଟା ବି ବଟଲ୍ ଫ୍ଲିପ୍। तो देखते हैं कौन जीतेगा, who is the winner। ଆଉ ଯେ ୱିନର ନାଇଁ ହୁଏ ତାକେ ଅଟା। ଅଟା। ଅଟା ଲାଗବା। ତ ଚ୍ୟାଲେଞ୍ଜର ପହଲା ରୁଲ୍ସ ବତା, କେନ୍ତେ କରଲେ ପଏଣ୍ଟ ୱାନ୍, କେନ୍ତେ କରଲେ? ତାଙ୍କୁ ବଟଲ ଧରବାର ଥିସି କ୍ୟାପରେ, ଆଉ ହେ ଫ୍ଲିପ୍ କରବାର ଥିସି ଯେନ୍ତା କି ସିଧା ହେଇଯିବା। ଆଉ ଅଗର ସିଧା ହେଇଗଲା ବେଲେ ପଏଣ୍ଟ ମିଲଛି 1 ପଏଣ୍ଟର। ଆଉ ଆମେ କରମୁ 10 ପଏଣ୍ଟ ଆମେ, ଯିଏ ପହଲେ 10 ପଏଣ୍ଟ କରବା ହେ ୱିନର। ओके, डन। चलो स्टार्ट करते हैं आज का गेम। ତ 1 ନମ୍ବର। ମାନେ ନାଇଁ, ସବକର୍ ପାଖେ 10, ନାଇଁ, ସବକର୍ ପାଖେ 5 5 ରାଉଣ୍ଡ ବନାଉଛେ। 5। 1, 1, 1। 2, 2। 1, 1। अरे हाँ, 2, 2। ତୋର ସିଧା ଅଛେ, ୟେସ୍। ମାରିଗଲା, କି? 2, 2 ନାଇଁ, 2 ନାଇଁ, 3 ତ ନାଇଁ, 3 ତ ନାଇଁ ହୁଏ। ଆରେ ନାଇଁ ତ କଣ? ଆଚ୍ଛା, ଆଚ୍ଛା। କେତେ ଥିଲା? 3। You should. 3. All. 4. 4 all ହେବା। ନାଇଁ ବେ। ପାଇ ବାବା। ତାପରେ 6 ନାଇଁ ହେଲା। 6, 6, 6. ୟେସ୍। 7. ଅଟା, ଅଟା, I am waiting for you. ଅଟକା, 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 8, 8। ନାଇଁ, ମୋର 7 ଅଛେ, 7, 7, ଦୀପି, ମୋର 7 ଅଛେ, 4, 3, 4, 4, ମୋର 7। 4, 7, 3 points lead. 8. Yes. 5. 5, ମୋର 8 ଅଛେ। ନାଇଁ ତ କରିବନି। 6. यस। ତୁଇ 8 ଥି, ମତଲବ ତୁଇ 6 ଥି ଥା, ମୁଇଁ ଚାହୁଁଛେ 9 ହେଇଗଲା। ଗୁଟେ ଦରକାର, ୟେସ୍। ଲାଷ୍ଟ। ମତେ ଗୁଟେ ଦରକାର, ମୁଇଁ ୱିନର ହେ। ଅଟା ଖାଇବା ଲାଗି ରେଡି ରହ। 7। ନାଇଁ, 7 ହେଲା। ତ ଗୌତମ, ରେଡି ହେଇଯାଅ। ଦେଖୁ, ଦେଖୁ, ଚେହେରା। କଢ଼େଇ ଟିକେ ହାଲକା ଗରମ କରିକିନା ଶୁଖା ମିର୍ଚା କେତେଟାକେ ଟିକେ ଲାଲ୍ ହେବାର୍ ଯାଏ ଭାଜିଦେମା। ତାପରେ ତାକେ ଟିକେ ଅଲଗେଇ ଦେମା। ତାପରେ ସେଥିରେ ପାନ୍ ମହୁରି 1 ଚାମଚ, ଜିରା 2 ଚାମଚ, ଧନିଆ ଅଧା ଚାମଚ ଆଉ ମେଥି ଅଧା ଚାମଚ ଦେଇକିନା ତାକେ ଟିକେ ଭାଜିଦେମା। ଟିକେ ଚଡ଼ ଚାଡ଼ କଲା ପରେ ତାକେ ବି ଗ୍ୟାସ୍ ଅଫ୍ କରିକିନା ଟିକେ ସିତଲେଇ ଦେମା। ଆଉ ସିତଲି ସାରିଲା ପରେ ତାକେ ଗ୍ରାଇଣ୍ଡିଙ୍ଗ କରିଦେମା। ଆଉ ମିର୍ଚାକେ ଟିକେ ଦରଦର ଲେଖେ ଗ୍ରାଇଣ୍ଡିଙ୍ଗ କର୍ମା, ଯେନ୍ତିକି ତାର୍ ମଞ୍ଜି ମାନେ ଟିକେ ଟିକେ ଥିବା। ତ ଦେଖୁନ୍, ଗ୍ରାଇଣ୍ଡିଙ୍ଗ କରି ସାରିଲା ପରେ ମିର୍ଚା ପାଉଡର ପୁରା ରେଡି ହେଇଗଲାନ, ପୁରା ମଞ୍ଜି ସରସର। ତାପରେ ତାକେ ଗୁଟେ ପ୍ଲେଟ୍ରେ ଅଲଗା ରଖିଦେମା। ତାପରେ ବାକି ଯାହା ବି ଭାଜିଥିଲା ଆମେ ଜିରା, ପାନମହୁରି, ସେ ସବୁଟାକେ ଭାଜିକିନା ଅଲଗା ରଖିଦେମା। ଆଉ ମୁଇଁ ସୁରସୋ ଭୁଲି ଯାଇଥିଲି ଆକ୍ଚୁଆଲି ଏଡ୍ କରବା ଲାଗି, ଯେନ୍ଟାକି 1 ଚାମଚ ସୁରସୋ, ତ ସେଟାକେ ବି ଭାଜିକିନା ରଖିଦେମା। ଆଉ ଗ୍ରାଇଣ୍ଡିଙ୍ଗ କରିକିନା ଜିରାରେ ମିଶେଇଦେମା। ତାପରେ ଗୁଟେ କଡ଼େଇରେ ପାନି ଅଧା ଗିନା ଲେଖେ ନେଇକିନା ଯେତେ ବୁରୋ ଆଏ ସେ ଅନୁସାରେ ଗୁଡ଼ ଆମେ ଏଡ୍ କର୍ମା। ମାନେ ଯେନ୍ତେ କି ଅଧା କେଜି ଯଦି ବୁରୋ ଆଏ, ତାହେଲେ ପାଖାପାଖି 250 ଗ୍ରାମ ଦେମା। ଆଉ ସେଥିରେ ମେଲ୍ଟ ହେଇ ସାରିଲା ପରେ କିଛି ତେତେଲ୍ ଏଡ୍ କର୍ମା। ଆଉ ତାପରେ ଦେଖୁନ୍, ଇଟା ପୁରା ଗୁଡ଼ଟା ଫୁଟି ଗଲାନ। ତାପରେ ବୁରୋକେ ମୁଇଁ ସେଥିରେ ଏଡ୍ କରିଦଉଛେଁ। ଆଉ ବୁରୋକେ ଟିକେ ଭଲ୍ କରି ଘାଟି ଦେମା। ଆଉ ବୁରୋକେ ଆକ୍ଚୁଆଲି ମୁଇଁ ବଢ଼ିଆ କରି ପହେଲାନୁ ଧୁଇ ଧୁଆ କିନା ରଖିଦେଇଥିଲି, ତ ଟିକେ ସଫ୍ଟ ବି ହେଇଯାଇଥିଲା। ତାପରେ ଯାହା ବି ଗୁଡ଼ରେ ମିଶେଇ ସାରିଲା ପରେ ହଲ୍ଦି, ତାପରେ ଟିକେ କଲର୍ ଦିଶବାର୍ ଲାଗି, ଆଉ ଯେନ୍ତେ କି ମିର୍ଚା ଗୁଣ୍ଡ କଲର୍ ବାଲା କାଶ୍ମୀରୀ ମିର୍ଚ ଯେନ୍ଟା, ଆଉ ତାପରେ ନୁନ୍ ଟିକେ ଆମେ ସେଥିରେ ଏଡ୍ କରିଦେମା, ଆଉ ତାକେ ଭଲ୍ କରି ମିକ୍ସ କରିଦେମା। ତ ଦେଖୁନ୍, କେତେ ମସ୍ତ କଲରଫୁଲ୍ ଦେଖାଯାଉଛେ। ଆଉ ଟିକେ ଭଲ୍ କରି ଗୁଡ଼ରେ ପୁରା ଭେଦି ଗଲା ପରେ ସେଥିରେ ଯେନ୍ ଆମେ ଗ୍ରାଇଣ୍ଡିଙ୍ଗ କରିକି ରଖିଥିଲା, ଯେନ୍ତେ କି ଶୁଖା ମିର୍ଚାର ପାଉଡର ହେଲା, ତାପରେ ଜିରା, ଧନିଆ, ପାନମୁହୁରି, ତ ସେ ପାଉଡରକେ ବି ଆମେ ସେଥିରେ ଏଡ୍ କରିଦେମା। ଆଉ ମିର୍ଚାଟା ଟିକେ ଏନ୍ତେ ଦାନା ଦାନା ଥିଲେ ବେଶୀ ବଢ଼ିଆ ଲାଗ୍ସି, ଦାନ୍ତେ ଟିକେ ଟିକେ ବାଜୁଥିଲେ କୁଟ୍ କୁଟ୍ ଆଉ ଟିକେ ରୁଗ୍ ରୁଗ୍ ବହୁତ ହି ବଢ଼ିଆ ଲାଗ୍ସି। ତ ଏଇଟା ମିଶେଇ ସାରିଲା ପରେ ତାକେ ଟିକେ ଆମେ ସିଥଲେଇ ଦେମା। ସୋରଷୋ ତେଲକେ ଟିକେ ଉଷୁମ କର୍ମା ଆଉ ଥଣ୍ଡା ହେଇଗଲା ପରେ ସେଥିରେ ଆମେ ମିକ୍ସ କରିଦେମା। ଆଉ ତାପରେ ବୁରୋ ଆଚାର ଟେଷ୍ଟ ଆଉ ଟିକେ ବଢ଼ିଯିବା। ଆଉ ତାପରେ ଭଲ୍ କରି ମିକ୍ସ କରିଦେମା ଆଉ ଥଣ୍ଡା ହେଲା ପରେ ଗୁଟେ ଜାର୍ରେ ରଖମା। ତ ରେଡି ହେଇଗଲା ଆମର୍ ବୁରୋ ଆଚାର। ଇ ବୁରୋ ଆଚାର ସାଙ୍ଗେ କାଲିନୁ ଯେନ୍ କଣ୍ଟିନ୍ୟୁ ଥିଲା ବ୍ଲଗ୍ ଆମେ ଏଣ୍ଡ କର୍ମା। ଯଦି ଆପଣମାନକେ ଟିକେ ବି ଭଲ୍ ଲାଗଲା, ତାହେଲେ please like, share and comment କରବା ଲାଗି ନିହାତି ନାଇଁ ଭୁଲବେ। ଆଉ ବୁରୋ ଆଚାର ଜରୁର ଟ୍ରାଏ କରବେ। ଆଉ ଆଜି ଭିଡିଓରେ ଆପଣମାନେ ଦେଖବାର୍ ଲାଗି ପାଇଲେ ମୋର୍ ବିବେକ ଭଞ୍ଜା ଆଉ ଗୌତମ ଭଞ୍ଜା ଭିତରେ ବୋତଲ ଫ୍ଲିପ୍ ଚ୍ୟାଲେଞ୍ଜ। ତ ଆପଣମାନକେ କେନ୍ତେ ଲାଗଲା, କମେଣ୍ଟରେ ବତାବେ। ଆଉ ଗୁଟେ ନୂଆ ସୁନ୍ଦର ଭିଡିଓ ସାଙ୍ଗେ ଦେଖା ହେମା, ତ ସେତେବେଲେ ତକ୍ ରହେଲି, ଜୁହାର।